କାଣା? ଗଦେ ନାନ୍ ଦେଇଛନ୍। ସବୁ ଖାଇଦେବି। ମକେ ନି ଦଉ କି? ଗୁଟେ ଦେବି। ହାଇ। Welcome back to my new vlog. ଆଜିର୍ ଭ୍ଲଗ୍ଟା ଇଥିର୍ ଲାଗି ଯେ ଗଲା ଭିଡିଓନେ ଆରସା ପିଠା ବନେଇଥିଲୁଁ ମୋର୍ ମା ଆଉ ମୁଇଁ। ତ କାଁ ଯେ ବନେଇଥିଲୁଁ ମୁଇଁ ତ କହିଛେଁ, ପୁରା ଭିଡିଓ ଦେଖିଛ, ତ ସେଥିର୍ ଲାଗି ଆଏଜ୍ ନୂଆ ଭ୍ଲଗ୍ଟା ବନଉଛେଁ। କାଁ ଯେ କହେଲେ ମୋର୍ ନାନୀ ଘର୍ ମୋର୍ ମା ଆଉ ମୋର୍ ବାପା କୁନୁଆ ଗଲେ ବେଲେ ବାଟ୍ ଦେଖା ମୁଇଁ ତ ଆରସା ପିଠା ଦେଇ ପଠେଇଥିଲି। ତ ଆଏଜ୍ ମୋର୍ ନାନୀ ଘରୁ ମୋର୍ ମା ଆଉ ମୋର୍ ବାପା ରିଟର୍ନ ହଉଛନ୍। ତ ମୋର୍ ନାନୀ ଅଙ୍କିତା ଆଉ ମୋର୍ ଲାଗି କାଣା ଦେଇ ପଠେଇଛେ ଆଉ କାଣା ଆନି ଦଉଛନ୍, ତ ସେଟା ଅଙ୍କିତା ଆଉ ମୁଇଁ ପୁରା ଅପେକ୍ଷାନେ ଅଛୁଁ। ତ ପୁରା ଭିଡିଓ ଦେଖ, ଭଲ୍ ଲାଗ୍ବା, ମଜା ଲାଗ୍ବା। କିଆଦରେ ମା ଘରେ ଆଇଲେ ରେ? ଅଙ୍କିତା ଦେଖୁଛେ, କାଁ କାଁଟା ମୋର୍ ମା ଘରେ ଆନିଛନ୍ ଯେ, ମୋର୍ ନାନୀ କାଣା ଦେଇ ପଠେଇଛେ, ଆଉ ମୋର୍ ସୁନ୍ଦରୀ ବୁଲବୁଲ ବେଟି। ଦେଖ, କେନ୍ତା ଖୁଲୁଛେ। ତ ଇଟା ଏ ମା ଗୋ, ଗଦେ ନାନ୍ ଦେଇଛନ୍। ସବୁ ଖାଇଦେବି। ମକେ ନି ଦଉ କି? ଗୁଟେ ଦେବି। ହାଇ, ଆଉ ଇନେ କାଣା ଅଛେ? ତ ଦେଖ। ଇଟା କାଣା ହେ? ଗାଣ୍ଠିଆ। ତ ଇଟା ଗାଣ୍ଠିଆ ଆହେ, ଦୁଇଟା ଗାଣ୍ଠିଆ ନାରେ, ଗୋଟେ ପାପଡ଼ି ଆଉ ଏଟା ଗାଣ୍ଠିଆ। ହେତ୍କି ନା, ଆଉ କିଛି ନି ଆନି କି? ତ ଖାନା ଏତ୍କି ଆନି ଦେଇଛନ୍, ମୋର୍ ନାନୀ ଏତ୍କି ଦେଇ ପଠେଇଛେ। ତ ମୋର୍ ଭିଡିଓ ଏତ୍କିନେ ଏଣ୍ଡ କରଛେଁ। ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର କରିଦେବେ, ଆଉ ଯଦି ମୋର୍ ଚ୍ୟାନେଲ୍ନେ ନୂଆ କରି ଅଛନ୍ ତ ସବସ୍କ୍ରାଇବ୍ କରିଦେବେ, ଯେନ୍ଟା କି ମୋର୍ ପ୍ରତ୍ୟେକ ଭିଡିଓ ଆପଣମାନେ ନିକେ ପହେଲା କରି ପହଞ୍ଚବା। ଜୟ ଜଗନ୍ନାଥ।